back to my vlog channel. ତ କେନ୍ତା ଅଛନ୍? ଭଲ୍ ଅଛନ୍ କି? ତ ମୁଇଁ ଭଲ୍ ଅଛେ, ଆପଣମାନେ ବି ଭଲ୍ ଥିବେ। ତ ଆଜି ରକ୍ଷାବନ୍ଧନ, ସମସ୍ତଙ୍କୁ ହ୍ୟାପି ରକ୍ଷାବନ୍ଧନ। ଆଉ ଆଜି ଲାଷ୍ଟ ବୋଲବମ୍ ବି, ତ ବୋଲବମ୍ ଲାଗି କାଣା କହେବେ? ବୋଲବମ୍ ଚାଲ। ଆକ୍ଚୁଆଲି ମୋର୍ ଭଉଣୀମାନେ ଆସିଥିଲେ, କକା ବବାର ଆସିଥିଲେ, ଯେନ୍ଟା କି ବାନ୍ଧି କରି ଗଲେ ନା। ତ ଏବେ ମୋର୍ ସେ ଘର ଭଉଣୀ ଯେନ୍ ଅଛନ୍, ସେ ମନ୍ଦିର ଯାଇଥିଲା, ସେ ନାଇଁ ଆସିଥିଲା, ତ ଏବେ ଆସ୍ଲା। ତ ଏବେ ସେ ଏବେ ମତେ ବାନ୍ଧବା ଅଛନ୍। ତ ବାକି ସବୁ ଆଗକେ ଦେଖାମୁ, ତାପରେ ଆର୍ ବି ଆର୍ ଘରକେ ଯିବାର ଅଛେ, ଯେନ୍ଟା କି ଆମର୍ ସେ ପ୍ରଶ୍ନ ଦା ବୋଲସନ୍ ଗୁଟେ ଅଛନ୍, ତାଙ୍କ ଘରକେ ବି ଯିବାର ଅଛେ। ଆର୍ ଆମର୍ ସେ ଝିଅ ବି ତାକର୍ ସେ ଛୋଟ୍ ଛୋଟ୍ ପିଲା ଦୁଇଟାକେ ବାନ୍ଧବାର ଅଛେ, ତ ବାପୁନ ଆରୁ ବାପି। ତ ଭିଡ଼ିଓ ନେ ଗ୍ୟାରେଣ୍ଟି ଦେଖିବେ, ମଜା ଲାଗ୍ବା ଆଗକେ। ତ ଜରୁର, ତ ଏତ୍କି ଲାଗି ଚାଲ ରେଡ଼ି, ମୁଇଁ ଏବେ ରାକ୍ଷୀ ବନ୍ଧେଇ ଯାଉଛେ, ଚାଲ। ଆର୍ 100 ଟଙ୍କା କାଁ, ମୁଁ ନାଇଁ। ଗରିବ କାର ଗରିବ ଗରିବ। ମୁଇଁ ଅଛେ, ମୁଇଁ ବଡ଼ ଅଛେ। ନାଇଁ, ସବୁ କେତେ ବଡ଼ ଅଛେ ନା? ଏ, ତୁ ନିଅ, ତୁ ନିଅ, ତୁ। ଆକ୍ଚୁଆଲି ରାକ୍ଷୀ ବନ୍ଧା କାର୍ଯ୍ୟକ୍ରମ ସରଲା ଏବେ, ତ ଏବେ ମୋର୍ ସେ ଝିଅ ତାର୍ ଭାଇ ଦୁଇଟାକେ ବାନ୍ଧି ଯିବା ରାକ୍ଷୀ ଅଛନ୍, ତ ସେଟା ଏବେ ଦେଖମା। ତ ଦେଖନ୍, ଏବେ ସେ ରେଡ଼ି ହଉଛେ। ହଁ? ଚାଲ୍ ଧର୍ ଏଟା ଯିମା। କାନେ, କେନ୍, କାନେ କାକେ ବାନ୍ଧବୁନୁ? ବାପି ଆରୁ ବାପୁନ। ଘରେ ଥିବେ ତ? ହଁ, ଚାଲ୍, ମୁଇଁ ଧରି ଦଉଛେଁ, ଚାଲ୍। ତ ଏବେ ମୁଇଁ ଥାଲି ଧରି ଦେବି ଏଟା। ତ ଦେ। ଆର୍ କିଛି ନାଇଁ ନ, ଚଉଲ୍ ନାଇଁ ନ? ମିଠା ବି ଧର୍। ହେନେ ମିଠା ନୂଆଟା ମାଗି ଆନ୍, ଏଟା ମତେ ଦେଲାଟା ଦେବୁ କେଁ? ସେ ବାପୁନ କେ ଗଲାନ, ଯାକେ ଆମେ ଭେଟି ଆସିଥିଲୁ, ସେ ତ ନାଇଁ ନା, ସେ ଛୁଆ ଗୋଟେ ଭାଗିଛେ କେନ୍ଟା, ଏଟାକେ ଆନି ଯାଉଛେ ଏବେ। ଯା ଧରି କରି ଫଟାଫଟ। ଯାକେ ବାନ୍ଧବାର ଥିଲା ସେ ନାଇଁ ନା ଏବେ, ସେ ଡାକି ଯାଇଛେ ସେ ଛୁଆକେ, ଗୋଟେ ଆକ୍ଚୁଆଲି ଥିଲା, ଆକ୍ଚୁଆଲି ଦୁଇ ଭାଇ। ତ ସେମାନକେ ବାନ୍ଧବାକେ ଆସିଛୁ। ତ ସେ ରେଡ଼ି କରୁଥିବା ସେଆଡ଼େ ଏବେ, ଦେଖେଇ ଦଉଛେ। କେ ଯାଇଥିଲ, କେ ଯାଇଥିଲ? ଗାଧବାର ନାଇଁ ତାହେଲେ କେ? କେ ଯାଇଥିଲୁ ନୁ? ଗୋଡ଼ ହାତ ବି ଛୁଟା ହେଲାନ ପଛେ ସୋର୍ ନି ପାଉଛି। ଏ ଭିତର। ଚାଲ, ତୋତେ ଅଟକି ଥିଲେ। ଗାଧି ଯା ରେ ତୁଇ। ଏ କଥା, ଗାଧି ଯା ଜଲଦି। ତ ଏଇ ବାନ୍ଧବେ, ଏଇ ବାନ୍ଧବା, ତୋତେ ବାନ୍ଧବା ଲାଗି ଆସିଛେ। ଯା, ରୁକେ ହିଁ କରି ଆଇବୁ, ଯା। ଯା। ଗୋଲ କରି। ଆଡ଼େ ହଁ, ଘିଚି ଦେ ଆଡ଼େ। ଚାଲ, ଆଉ ଗୁଟେ ଦେଖ, ଗାଧି ଯାଇଛେ ଏବେ। ଟିକେ ଅଟକି ଥା। ଛୁଆ ନା, ଜଲଦି ଗାଧ, ଜୁଗିଛେ। ଗାଧ, ଗାଧ, ଗାଧ। ପହେଲା ଗାଧବାର ନାଇଁ, ତାହେଲେ ରାଖୀ ବନ୍ଧେବ, ହେଁ? ଛାନବୁ କିରେ ଏଟା? ଗାଧ ତାହେଲେ, ପହେଲା ପାନି ପିଉଛେ। ଚାଲ। ଏରେ କେତେଟା ବାନ୍ଧଛୁ ଏଟା? ବାନ୍ଧି, ହଁ, ହେଲା। ଆରେ ଇଆଡ଼େ, ଇଆଡ଼େ। ଇଆଡ଼େ। ହଁ, ତୋର ଚାଚା ଗୋଟେ କରିଦେନ। ହଁ, କରିଦେ। ତୋର ଚାଚା ଗୋଟେ ନି କରୁନ କେ? ଆର୍ କାଲକେ ଯିବି। ଚଲ। ଥିବୁ ନା? ଥିବୁ କିରେ? ନାଇଁ। ଆସିବ ବୁଲି ବୁଲା ବୋଇଲେ। ନୂଆଖାଇ ନା ରହିଛେ ଦିଦି। ହେଲେ ଏବେ ରାଖୀ ବାନ୍ଧି ସାରିଲା ସବକୁ, ଏବେ ଘର ଯିବାର ଅଛେ ଆମେ। ତ ସବୁ ତିଆର ବିଆର ସରଲା, ରାଖୀ ବାନ୍ଧି ସାରଲେ, ଆରୁ ଏବେ ଘରକେ ପଲେଇ ଆସଲା ନା। ତ ଭିଡ଼ିଓ କେନ୍ତା ଲାଗଲା ଜରୁର କହେବେ, ଆର୍ ଲାଇକ୍, ସେୟାର, କମେଣ୍ଟ ଗ୍ୟାରେଣ୍ଟି କରିବେ। କାଁ କହୁଛି, କରବେ ତ କରବେ, ଆଉ କାଁ କହୁଛି, କିଛି ନାଇଁ ନା, କାଁ କହୁଛି। ଭିଡ଼ିଓ ହେନ୍ତା ବି ଆଗକେ ବି ଆର୍ ବହୁତ ସ୍ପେଶାଲ ଭିଡ଼ିଓ ଆଇବା। ଆଜି ଆଉ ଗୁଟେ ଭିଡ଼ିଓ ଆସବା ତାହେଲେ, ହେଲା, ଟିକେ ସେଟା ଗୋଟେ ସ୍ପେଶାଲ ଭିଡ଼ିଓ ଗୁଟେ ଅଛେ, ପୁରା ସ୍ପେଶାଲ, ସେଟା ସ୍ପେଶାଲ ଲୋକର୍ ଲାଗି ବି। ତ ଯେ ଚାହେଲେ ସବସ୍କ୍ରାଇବ୍ କରିଥିବେ ବୋଲଛେ। ତ ଚାଲନ୍।